Hi guys, welcome back to my new vlog. ତ ଦେଖି ପାରୁଥିବ, ଆମେ ଆଜି ଆଇଛୁ ଆମର ସାଙ୍ଗ ଘର୍ ନିକେ ବୁଲି। ଆଚ୍ଛା। ତ ଯେ ଆଜି ଏନ୍ତା ଦିନ ଗୁଟେ କିନି, ବହୁତ ଲୋକ ଜାନିଥିବେ ଆର୍ କମ୍ ଲୋକ ନି ବି ଜାନିଥିବେ ଯେ ମୋର୍ ତରଫ ନୁ ଆଜି ମକର ସଂକ୍ରାନ୍ତି, ମକର ସଂକ୍ରାନ୍ତି ହୋ ମୋର୍ ତରଫ ନୁ। ठीक है, समझ गया। ଯେ ଯେ ମକର ବସବାର ଅଛେ, ବସବ ନା ହୋ, ବିନ୍ଦାସ ବସବ ନା। ଆଉ କାଣା କହେମି, ଏନ୍ତା ଏନ୍ଜୟ ତ ନା, ଜୀବନ ଥାଉ ଥାଉ ଏନ୍ଜୟ ଏଖା କରବ ନା ସବେ। ମକର ସଂକ୍ରାନ୍ତି ବୋଲଛେ, ଦେଖୁଛ ଆମର ସାଙ୍ଗ ବି। ଆଉ ଏ ଦେ ଗୁଟେ ମୋର୍ ସାଙ୍ଗ ଘର ଦେଖି ପାରୁଥିବ, ବହୁତ ସୁନ୍ଦର ଘର ଗୁଟେ ହୋ। ବାକି କ୍ୟା କରବ, ଛାଡ଼ିକିନା ଆନ୍ଧ୍ରା ଭାଇ ଗଲେ ବହୁତ ଛିନା ଲାଗ୍ସି ମୋର୍ ସାଙ୍ଗ ମନକେ। ଆଉ ମୋ ବ୍ୟାକ୍ କ୍ୟାମେରା ତି ଦେଖୁଛେ ମୋର୍ ସାଙ୍ଗ ମନକେ, ଦେଖବ ତାକର ଆକ୍ଟିଂ କେନ୍ତା କରୁଛନ୍। ଭ୍ଲଗ ଚ୍ୟାନେଲ ର ନା କାଣା କହ? ବିକାଶ ଡ୍ୟାନ୍ସ କୁତ୍ତା। ଡ୍ୟାନ୍ସ ଭ୍ଲଗ 666 ମାରବ ମୋର୍ ଚ୍ୟାନେଲ ର ନା। ଇ ବୁଆ, ଏଇଟା ଗୁଟେ ଦେଖୁଛୁ ଛକାନ୍ ଯେ ହୋ, ଉଡ଼େ। ଦେଖି ପାରୁଥିବ ହୋ, ଉଡ଼େ ଦଉଛେ ହୋ। ପୁରା ପଟାକା ଏନ୍ତା ଦିଶୁଛେ। କାହାର କାହାର ପ୍ୟାରା ଲଭର କହ ଟିକେ କମେଣ୍ଟ ରେ। ଦେଖି ପାରୁଥିବ ହିରୋ ହେ ଇଟା। ବଲିଉଡ ନେଇ ସମ୍ବଲପୁରୀ ହିରୋ, ଯୁଗେଶ ଯୋଜମନ କେ ଫେଲ କରିଦେବା ଇଟା ହିରୋ ଦେଖ। ଏ ଦେ, ଏ ଦେ ଦେଖ। ତ ବହୁତ ଭ୍ଲଗ ହେଇଗଲା ନା ମୋର୍ ଭାଇ ମାନେ, ତ ଆଜି ଇହାଦେ ଭ୍ଲଗ କେ ଏଣ୍ଡ କରମା ନ। ତ ନେକ୍ସଟ ଭ୍ଲଗ କେ ମିଲମା, ଏନ୍ତା ହିଁ ସପୋର୍ଟ କରୁଥ ହୋ। ମୋର୍ ଚ୍ୟାନେଲ ଟିକେ ଡାଉନ ହେଇଯାଉଛେ ହୋ, ସବସ୍କ୍ରାଇବ ଖାଲି ନି ବଢ଼ବାର୍ ହୋ, ଟିକେ ସପୋର୍ଟ ଟିକେ କର, ସପୋର୍ଟ ନି କଲେ ଚଲି ନି ପାରା। ଆଉ ଯେନ୍ ଯେନ୍ ୟୁଟ୍ୟୁବର ମାନେ କାଣା କହେମି ହୋ, କିଏ ମତେ ଭଲସେ ସପୋର୍ଟ ନି କରବାର୍ ହୋ। ନେକ୍ସଟ ଭ୍ଲଗ କେ ମିଲମା।